ଯେନ୍ ଡିଜାଇନ କରୁଛନ୍ ଯେ କେନ୍ କେ ଟୁକେଲ ଦେଖି ଯାଉଛନ୍ କାଏଁ ବଲବୁ? ଟୁକେଲ ଦେଖି ଗଲେ ଯେ, ବାକି ଇହାଦିନେ ବି ଯିମି ବୋଇଲେ କହ, ଦୁଇ ଚାରଟା ଟୁକେଲ ଲମି ଆବେ। କେତେଟା ବିହା ତ ଯେ? ଚାର ପାଞ୍ଚଟା ଆହୁରି ବିହା ତ କେଁ? ଆରେ, ରଜା ମହାରାଜା ମାନେ 99, 100ଟା ଲେଖାନ୍ ବିହା ହଉଥିଲେ। ମୁଇଁ ତ ଗୁଟେ ନ ହେଇଯାଏ। ଯଦି 100ଟା ବିହା ହେଇଥିଲେ, ବାସନ ସାମାନ କିନି ଘର ପୁରି ଯାତା। ରଖବାର୍ ଲାଗି ଜାଗା ନି ହେତା। 100 100ଟା ଟିଭି, ଘରେ, ଦୁଆରେ, ଖେତେ, ଗୁହାଲେ, ସବୁଆଡେ ଟିଭି ଲଗେଇ ଦେତା। ଆଉ ଗାଡ଼ି 100 100ଟା ସୋରୁମ ଖୁଲି ଦେତା। ଯେ ନା ରେ ମନୋଜ, 100ଟା ବିହା ବଲେ ତ ବଡ଼ା ମଲ ମଲେଇ ଯାଉଛ। ମତେ ତ ଗୁଟେ କେ ବିହା ହେଇଛ ଯେ ଶାଢ଼ୀ ଖଣ୍ଡେ ଘିନି ଦେଇ ନି ପାରବାର। ଆଉ 100 100 ଜଣ କଲେ ଶାଢ଼ୀ ଘିନି ଦେବ ତମେ। ସାମାନ ତ ଜହ ଆଣିଛୁ କେଁ? ସାଇକେଲ ଟେ ତ ଦେଇଛନ୍ ଯେ ପେଚିଂ ହଉଛେ ନା 20 ଥର ଲେଖାନ୍। ତାକେ ଶାଢ଼ୀ ଘିନି ନାଇଁ ପଡେ। ସବୁ କଥା ଠିକ ଅଛେ ଯେ, ଭିନେ ହେଲେ 100ଟା ଭିତରୁ ତୁମର କେନ୍ କନିଆ ସାଙ୍ଗେ ରହବ? 100ଟା ଭିତରୁ କିନି ଯିଏ ବେଶୀ ସୁନ୍ଦର ଥିବା, ତା ସାଙ୍ଗେ ରହେମି। ଯା, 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 ରହବୁ, ଯା, ଯା। ରହ ରେ, ପହେଲା ହେସିଂ ର ବିହା, ତାପରେ ରହେମି। କେଁ ହେଲା ରେ ବହୁ? ଫେର୍ ତୁମେ ଦୁହି ପଟ ଲାଗୁଛ ଯେ? ଦେଖୁଛ କି ନି, ତୁମର ଦାଦା କେ ଆହୁରି 100ଟା ପରେ ବିହା ହେବେ। ତୁଇ ହେଲେ ଏଟା କଥା କରୁଛୁ ବୋ, 100 100ଟା ବିହା ହେମି ବୋଲି କହୁଛୁ। ଦେଖୁଛୁ ପରେ ଆମର ଘର ଦୁଆର କେନ୍ତା ଅଛି ଯେ, 50ଟା ହେଲେ ବିହା ହୋ। ତମେ ତ ଏତକେଟା ରେ। ଦେଖୁଛୁ, କନିଆ କେ। ଛାଡ଼, ବହୁତ କଥା ହବ। ଯେ ଶୁନ୍ ନା ବେ। ହଁ। ପରଦିନ ତୋର ପୁତୁରା ଏକ୍ସିଆ ଅଛି ବୋ, ମୋର୍ ଶାଲୀ ଆବା କି ନି? ହଁ। ହେଟା କି ତୁଇ ସେଟିଂ ଫେଟିଂ କରି ପକାବୁ ନ। ବହି ଆନମା ତୋର୍ ଲାଗି। ଆଉ ଅଲଗା ନ ହେଲେ କେନ ଟୁକେଲ ଦେବେ ଆମର ଘର ଦୁଆର ଦେଖଲେ। ତୁଇ ହ୍ୟାଣ୍ଡସମ୍ ଅଛୁ ବୋଲି ତୋତେ ଟୁକେଲ ଦେଇଦେଲେ। ଦେଖୁଛୁ ତ ମୋର୍ ମୁହଁ କେନ୍ତା କଲା ଦାଗ ପଡ଼ିକରି ବ୍ରଣ ବାହାରି କରି ଛାଡ଼ ଲୁଚୋ ଲାଚୋ ହେଇଗଲାନ, ବୁଢ଼ା ବେର୍ ଦିଶି ଗଲିନ। ମୁଁ ବହୁତଟେ କ୍ରିମ୍ ୟୁଜ୍ କରିଦେଲିନ, ନି ଛାଡ଼ବା। ମତେ ଆଉ ତୋର୍ ଶାଲୀ ପସନ୍ଦ କରବା? ହେଥର ଲାଗି ଚିନ୍ତା କରସୁ କେଁ ରେ ଭେ? ମତେ ଆଘ କହେତୁ କି ନି? ମୁଇଁ କାଣା ମାଖୁଛେଁ ତୋତେ ଟିକେ ଦେଖେଇଦେମି ର, ଅଟକ ଟିକେ। ଦେଖ ମୋର୍ ପାଖେ କାଣା ଅଛି ଯେ? ଇଟା ହଉଛେ ମୁସ୍ତାଇର ହାରଭେଷ୍ଟ ସ୍କିନ୍ ଲାଇଟନିଂ ଫେସ୍ ୱାଶ। ଆଉ ଇଟା ହଉଛେ ମୁସ୍ତାଇର ହାରଭେଷ୍ଟ ସ୍କିନ୍ ଲାଇଟନିଂ ସିରମ୍। ଇଟା କାଣା ଏ ବୋ? ଇଟା ବହୁତ ବଢ଼ିଆ ଜିନିଷ୍ ଏ। ଇ ଫେସ୍ ୱାଶ, ଇଥି ହଲଦୀ ଆଉ ଆଲୋଭେରା ମିଶା ହେଇଛେ, ଯେନ୍ ତୋର୍ ମୁହଁର କଲା ଦାଗ ସବୁ ମେଟି ଯିବା, ତୋର୍ ମୁହଁକେ ପୁରା ସଫା କରବା। ଇ ଫେସ୍ ୱାଶ ଲଗାବାର 5 ମିନିଟ୍ ପରେ ତୋର୍ ମୁହଁରେ ଲଗାବୁ ମୁସ୍ତାଇର ସ୍କିନ୍ ଲାଇଟନିଂ ସିରମ୍। ଇଟା ତୋର୍ ମୁହଁରେ ପୁରା ମିଶି ଯିବା। ଇଥିରେ ଏମିଟୋଇ 3GA vitamin ଅଛେ, ଯେନ୍ ତୋର୍ ମୁହଁ ଲୁଚ ଲାଚ ଦିଶି କରି ଯେନ୍ ବୁଢ଼ା ବେର୍ ଦିଶି ଗଲୁ ନ, ତୋର୍ ମୁହଁ ପୁରା ସଫା ଦିଶବା। ଆଉ ତୋର୍ ମୁହଁ ଦେଖବୁ ମୋର୍ ବେ ପୁରା ଗ୍ଲୋ ଦିଶବା। ୱା ଦାଦା, ଇଟା ତ ବହୁତ ବଢ଼ିଆ ଜିନିଷ୍ ଏ। କେନୁ ଆନଲୁ ଇଟା, ମତେ ତୁଇ ଦେଇ ପକା। ଇଟା ମୁଇଁ ଅନଲାଇନ ମଗେଇଛେଁ। ତୁଇ ବି ମୋର୍ ଭିଡିଓର ୱେବସାଇଟ୍ ଲିଙ୍କ୍ ନୁ ବାଏକେ କ୍ଲିକ୍ କରି ଅର୍ଡର କରି ପାରବୁ। ଇହାଦେ ଆମାଜନ ଆଉ ଫ୍ଲିପକାର୍ଟରେ ବି ବହୁତ ବଢ଼ିଆ ଅଫର ମାନେ ଅଛେ, ତୁଇ ଡିସକାଉଣ୍ଟରେ ବି ପାଇ ପାରବୁ। ଠିକ୍ ଅଛେ ଦାଦା, ମୁଇଁ ଇହା ଅର୍ଡର କରୁଛେଁ। ଅର୍ଡର କର, ଅର୍ଡର କର। ଆଉ ଆପଣ ମାନେ ବି ଇ ପ୍ରଡକ୍ଟକେ ଜରୁର ବ୍ୟବହାର କରୁନ୍, ବହୁତ ବଢ଼ିଆ ରିଜଲ୍ଟ ମିଲୁଛେ। ମୁଇଁ ବି ପର୍ସନାଲି ବ୍ୟବହାର କରସି। ଆଉ ଆପଣଙ୍କର ମୁହଁରେ ଯଦି କଲା ଦାଗ ବ୍ରଣ ଅଛେ, ଆଉ ଚେହେରା ଯଦି ଲୁଚ ଲାଚ ଦିଶି କରି ବୁଢ଼ା ଦିଶି ଗଲେ ନ, ସେଟା ସବୁ କ୍ଲିୟର ଦିଶବା। ଲିଙ୍କ୍ ଦିଆ ହେଇ ଡେସ୍କ୍ରିପସନ ଆଉ କମେଣ୍ଟରେ, ଇହାଦେ ଯାଇକରି ଅର୍ଡର କରି ପକଉନ୍। ମୁଇଁ ବି ଅର୍ଡର କରିଦେଲି ନ ଦା। ତାପରେ ଦେଖବୁ, ମୋର୍ ଶାଲୀ ଯଦି ତୋର୍ ନ ସେଟିଂ ନି ହେଲା ବୋଲେ କହେବୁ। ଖୋରେ, ତୁମର ଏନ୍ତା ଘରକେ ମୋର୍ ବହେନକେ ଦେମୁ? ତୁଇ କେନ୍ ଆସେ ଆଇଛୁ ରେ? ମୋର୍ ମା ବୁଆ ନି ଜାନି ବୋଲିକିରି ମତେ ଦେଇଦେଲେ। ଓ, ତୁଇ ତ ନାହେଲେ ତ ଜମିଦାର ଘରକେ ଖଟି ଯାଇଥିବୁ। ତୁମର ଇ ଚଲନ ଲାଗି ନା ମୋର୍ ବହେନକେ ଗାଁକେ ନି ଆନୁଥେଇ। ପରଦିନ ଆଇବା ତୋର୍ ବହେନ। ନି ଆସେ, ମୁଇଁ ମନା କରିଦେବି। କାଁ ମନା କରିବେ? ମୋର୍ ସାଙ୍ଗ ଘରେ ନି ଆଇଲେ ଏକ୍ସିଆ ଭଳିଆ ଲାଗ୍ବା କେଁ? ଯେନ୍ତା କରି ହଉ ଏବେ ଫୋନ କର ତୁମି। କନ୍ତା ଫୋନ କରବି? ମୁଇଁ ଫୋନ କରମି, ନି କଲା ବି। କାହାକେ ଫୋନ କରୁଛ ରେ? ତୋର୍ ସାଙ୍ଗ ଘରେ ଆଉଛନ୍ ରେ ପରଦିନେ। ଏନ୍ତା କେଁ? ଠିକ୍ ହେ ବା। କାଁ ଠିକ୍ ମାନେ? ଇଟା ପଟେ ତ ଅଟକାଟା, ଇ ଦୁଇ ଜଣ କରନୁ। ମୁଇଁ ତ ଜାନି କରି ଯେନ ତିନଟା ଟୁକେଲ ଥିବେ, ସେନ ବିହା ହେଇଛେଁ। ତୋତେ ବିହା ହେଲି, ତାର୍ ତଲଟାକେ ଇ ବିହା ହେବା, ତାର୍ ତଲଟାକେ ସେ ବିହା ହେବା। ମୋର୍ ବହେନ ମାନେ ଆଇଲେ ମୁଇଁ କାହାର ସାଙ୍ଗେ କଥା ହେଇକେ ନି ଦିଏ। ଓ, ତୋର୍ ଖାଲି ବହେନ ଅଛେ ବେଲେ ଲାଗୁଛେ। ଯେନ୍ତା ହଉ ସେଟିଂ କରବାର ହେଲେ। କର୍ମା, କର୍ମା। ଚାଲେ ଭେ, କାମ କର, ସବୁ କର୍ମା, ଚାଲ। ଚାଲ। ଯେ ଦାଦା, ତୁଇ ଏକଲା ଅଛୁ, ତତେ ଭଲ୍ ନି ଲାଗୁଥିବା ନି? ତୁଇ ଅଛୁ ଯେ ରେ ଶଲା। ନେ, ମୋର୍ କହେବାର୍ ମାନେ ତୋର୍ ଲାଗି ଲେଡିଜଟେ ଆନଲେ ଭଲ୍ ଲାଗତା କାଁ ବୋଲୁଛେଁ। ରେ ଶଲା, ବୁଢ଼ା ହେଲିନ ମୁଇଁ, ଆର୍ ବିହା ହେବାର୍ ଟାଇମ୍ ଏ? ହେ, ଆନ୍ତା କାଁ ଗୁଟେ ବୋଲୁଛେଁ। ନାଇଁ, ନାଇଁ। ତୁଇ ଖାଲି ନାଇଁ ବୋଲସୁ। ଆନଲେ ଗୁଟେ କେନ୍ତା ଘର୍ ଘଲ୍ ଘଲ୍ ଲାଗତା କି ନି? ବସନ୍ ଟୁକେଲଟେ ଘରେ କିନ୍ଦରୁଥିବାଟା ଗୁଟେ କେନ୍ତା ଏ? ଓ, ଘରେ କିନ୍ଦବାରଟା ବଡ଼୍ ଏ। ଧରି ଧରି ଶୁଖି ଗଲାନ। ହେତେ ଛୁଆ ଧରବାର୍ ମନ ସେ ନାନୀ ଛୁଆ ଧରି ଯା ତ। ତୁଇ ତ ଏତ୍କା କଥା କହେସୁ ରେ। ଆମର୍ ଘରେ କେନ ଛୁଆ ପୁତା ଅଛନ୍ ଯେ ଇଟା ଆନିକିରି ଯିବ? ପରଦିନ ତୋର୍ ଭଞ୍ଜାର ଭାତ ଖୁଆନି ଅଛେ, ଧରିକି ଯିମା। ଇଟା ଜୁନା ବାଇ ଦିଛେ ଗୋ, କେନ୍ ଦୁକାନୁ ଆନଲୁ ଯେ? ଇଟା କେନ ମୁଇଁ ଘିନିଛେ ଯେ, ଇଟା ଥାନ୍ ଘରୁ ମାଗିଛେ ଆରୁ। ହେନ୍ତା କେଁ? ହଏ। ଆଗୋ ମୁଇଁ ବି ଯିମି ସେ ନାନୀ ଘରକେ। ତୁଇ କାଏଁ ଯାତୁ ରେ? କେନ୍ ନାଇଁ ଯିମି ରେ? ଫେର୍ କେନ୍ ନାଇଁ ଯିମି ବୋଲସୁ ରେ? ହେ ଗାଁର ପିଲାମାନେ ସବୁ ଫାଲତୁ ନି ଜାନି। ବାକି ଲୋକର କଥା ତ ଛାଡ଼, ମୋର୍ ଦାସା ମାନଙ୍କର ସରି ନି ହନ, ଟୁକେଲ ଦେଖଲେ ଜମଗରା ବେଲେ ଲଟକି ପଡ଼ସନ୍। ତୁଇ ତ ଯା ଜାନିଛୁ। ନି ପଚାର ପଚାର, ହଁ, ପରଦିନ ସବେ ଯିମା। ୟୋ ଥିନା ବୁଢ଼ା ଘର ଜୁଗି କରି ରହେବା। ହଁ। ନାନୀ ଜୁହାର, ମାମା ଜୁହାର, ନାନୀ ଜୁହାର, ଦାସେ ଜୁହାର। ନ୍ୟୁଜ୍ ବେର୍ କହୁଛୁ ରେ ଶଲା। ମୋର୍ ଦାସେ ତ ଏକ୍ସପ୍ରେସ ହେ। ଏତ୍କି ବେଲ୍ କେନ୍ତା କଲ? ଆଜକାଲିର୍ ବେଲ୍ ତ ଜାନୁଛ, ସକାଲ ପାଇଲେ 8 ବାଜି ଯାଉଛେ। ବାହାରୁନ୍ ବାହାରୁନ୍ ଇଟା ଆସୁନ୍ ଆସୁନ୍ ଲେଟ୍ ହେଇଗଲା। ଯେ ଭେନେ, ତୋର୍ ପେଟ୍ କେନ୍ତା ଏତ୍କି ବାହାରି ଯାଇଛେ ବୋ? ଏତ୍କି ମୋର୍ ପେଟ୍ କେ କେନ୍ ନିଘା କରିଛେ? ଏ ଦାଦା, ସାର୍ଟ ଖଣ୍ଡେ ପିନ୍ଧି ଆବୁ ଯା, ନାଇଁ ତ ମୋର୍ ଦାସେ ବିଝୋ ଦେବେ ନ ଯା। ଇ ଶଲା ହେନ୍ତାଟା, ମୁଇଁ ଯାଏସି। ଯା, ଯା।